ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ସବୁବେଲେ ଭଲସେ ଥିବେ। ଆଉ ଆଜି ମୁଇଁ ଫେର୍ ଆସିଗଲି ଆପଣମାନଙ୍କର୍ ଲାଗି ଗୁଟେ ନୂଆଟେ ରେସିପି ନେଇକିରି। ଆଉ ଏଇଟା କିନି ବହୁତ ସହଜ ଏ, ଆଉ 5 ମିନିଟ୍ ଭିତରେ ଆପଣମାନେ ବନେଇକିରି ଛୁଆମାନଙ୍କୁ ଖାଇବାର୍କେ ଦେଇପାରବେ, ନିଜେ ବି ଖାଇପାରବେ। ତ କେନ୍ଥି ବନାମି ଆଉ କାଣା ଯେ, ଚାଲୁନ୍ ବତାମି ଆପଣମାନଙ୍କୁ ଆଉ ଦେଖାମି। ତ ଫାର୍ଷ୍ଟ ଦେଖୁନ୍, ମୁଇଁ ଇଟା ବ୍ରେଡ୍ ନେଇଛେଁ 10ର ଗୁଟେ, ଆଉ ଇଟା ଦେଖୁନ୍ ଚକୋଲେଟ୍ ନେଇଛେଁ ଡେରି ମିଲ୍କର, ଦୁଇଟା ଚକୋଲେଟ୍ ନେଇଛେଁ 10ର। ଆଉ ତାପରେ ଦେଖୁନ୍, ଇଟା ମୁଇଁ ଫାର୍ଷ୍ଟ ଏନ୍ତା ଗ୍ଲାସ୍ରେ କିନି ଏନ୍ତା କରି ମଝି ପୁରା କାଟିଦେମି ଗୋଲ କରି। ଆଉ ଦେନ୍ ତାର ଧଡ଼ି ଧଡ଼ି ଅଛେ, ତରା ତରାଟା ସବୁ ଅଲଗେଇ ଦେମି ଏନ୍ତା ହିସାବରେ। ତାପରେ ଏନ୍ତା କରି ଟିକେ ଟିକେ ଜାଙ୍କି ନେମି ଦେଖୁନ୍। ଆପଣମାନେ ବେଲା ବାଡ଼ିଥୁ ବି ଏନ୍ତା କରି ବେଲି ନେଲେ ହେବା। ଆଉ ତାପରେ ଗୁରସ୍ ଟିକେ ଟିକେ ତରାଥୁ ଦେଇକିରି କିନି ଏନ୍ତା ହିସାବରେ ଚକୋଲେଟ୍ ମଝିରେ ରଖିଦେମି। ଆଉ ଏନ୍ତା ହିସାବରେ ବନେଇଦେମି, ଦେଖୁନ୍ ଲଟକେଇ ଦେମି। ଗୁରସ୍ ଦେଲେ ଲଟକେଇ ନେଲେ କିନି ନାଇଁ ଏଇଟା ହିଟିଯାଏ। ତାପରେ ଏଇଟା ଦେଖୁନ୍ ବନେଇ ନେଲିନ ସବୁ। ତାପରେ କଢ଼େଇ ବସାଲି ଗ୍ୟାସ୍ରେ, ଆଉ ଗରମ ହେଲା କି ତେଲ୍ ଟିକେ ବାଗି ଦେଲି। ଆଉ ତାୱାରେ କଲେ ବି ଏଇଟା ଚଲବା, ବାକି ମୁଇଁ କଢ଼େଇରେ କରିଛେଁ। ଆଉ ଏନ୍ତା ହିସାବରେ ଦେଖୁନ୍ ଦୁହି ଆଡ଼େ ପୁରା ଭଲସେ ସେକି ଦଉଛେଁ। ଆଉ ଦେଖୁନ୍ ଏଇଟା ରେଡି ହେଇଗଲାନ, ବହୁତ କ୍ରଞ୍ଚି ଥିଲା। ଆପଣମାନେ 5 ମିନିଟ୍ ଭିତରେ ଆପଣମାନଙ୍କର ଛୁଆକୁ ବନେଇକିରି ଦେଇପାରବେ ଖାଇବାର୍ ଲାଗି, ଆଉ ନିଜେ ବି ଖାଇପାରବେ। ଆଉ ବହୁତ ସିମ୍ପଲ୍ ଆଉ ବହୁତ ଜଲ୍ଦି ବି ହେଇଯାଏସି। ଆଉ ଏନ୍ତା ଜିନିଷ୍ ମାନେ ମୁଇଁ ବେଶୀ ବନେଇକିରି ଦେସି, କାଏଁ ହେଲା କି ମୋର୍ ବି ଛୁଆଟେ ଅଛେ, ଆଉ ସେ ଏନ୍ତା ଜିନିଷ୍ ମାନେ ଖାଇବାର୍ କି ବହୁତ ପସନ୍ଦ କରସି ଆଉ ଭଲସେ ବି ଖାଇଦେସି। ତ କେନ୍ତି ହିସାବରେ କମ୍ ଟାଇମ୍ରେ ହେଇପାରବା, ହେନ୍ତା ହିସାବରେ ମୁଇଁ ଜଲ୍ଦି ବନେଇକିରି କମ୍ ଟାଇମ୍ରେ ଦେସି ତାହାକେ ଖାଇବାର୍ କି। ଆଉ ବହୁତ ପସନ୍ଦ ବି କରବେ, କାଏଁ ହେଲା କି ଚକୋଲେଟ୍ ବି ଭିତରେ ଅଛେ, ହେଥିର୍ ଲାଗି। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ତାନଭି କୁକିଂ ସମ୍ବଲପୁରୀ ଚ୍ୟାନେଲ୍କେ। ଆଉ ଯେନ୍ ପାଖେ ବେଲ୍ ଆଇକନ୍ ଥିସି, ସେଟାକେ ଦାବି ଦେବେ, ଯେ ଯେନ୍ସି ବି ମୁଇଁ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ପହଲା ନୋଟିଫିକେସନ୍ ପଲେଇ ଆସ୍ବା। ଆଉ ଲାଇକ୍ ଆଉ ସେୟାର କରବାଟା ବିଲକୁଲ ବି ନା ଭୁଲବେ। ଆଉ ନେକ୍ସଟ ମୁଇଁ ଆଉ ବି ଏନ୍ତା ଭଲ୍ ଭଲ୍ ଭିଡ଼ିଓ, ଭଲ୍ ଭଲ୍ ରେସିପି, ଯେନ୍ତା କମ୍ ଟାଇମ୍ରେ ହେଇପାରବା, ହେନ୍ତା ରେସିପି ଆପଣମାନଙ୍କୁ ବତାମି।